ହ୍ୟାଲୋ, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଆଜିର ଭିଡ଼ିଓରେ କହବାର୍କେ ଚାହୁଁଛେଁ କି ଆମର୍ ପଶ୍ଚିମ ଓଡ଼ିଶାର ଯେତେ ବି ଭୋଟର୍ସ ଅଛନ୍, ଯେତେ ବି ଭାଇ ବହେନ୍ ଭୋଟ୍ ଦେବାର୍କେ ନୂଆ ଅଛନ୍, କି ଯେତେ ବି ପୁରୁଣା ଭୋଟର୍ ବି ଅଛନ୍, ସମକୁ ମୁଇଁ ଅନୁରୋଧ କରୁଛେଁ କି ଉଚିତ୍, ତାମାନେ ଯେ କା ଭଲ୍ ଏ, ସେତାକେ ଏକା ଭୋଟ୍ ଦିଅ। ଇନ ପାର୍ଟି ପଲିଟିକ୍ସ କେ ନି ଦେଖ କି ପଏସା ପତର୍ କେ ନି ଦେଖ। କେଁ ହେଲା ଯେ କି ଦେଖୁନ୍, ଆମର୍ ପଶ୍ଚିମ ଓଡ଼ିଶାକେ ତାମାନେ କେତେ ଅବହେଲା କରୁଛନ୍। ସେଥିର୍ ଲାଗି ଭଲ୍ କ୍ୟାଣ୍ଡିଡେଟ୍କେ ବାଛିକରି ତୁମେ ଭୋଟ୍ ଦିଅ। ଇନ ପଏସାର୍ କିଛି ମୂଲ୍ୟ ନାଇନ କି ଇନ କୌଣସି ପାର୍ଟିର୍ ହିସାବେ ଦେବାର୍ ଆମର୍ ଦରକାର୍ ନାଇନ। ଆମର୍ ଅଞ୍ଚଲ୍ ଯେନ୍ତା ଆଗ୍କେ ଭଲ୍ସେ ତାମାନେ ଆଗ୍କେ କିଛି ଆମର୍ ଜାଗାରେ କିଛି କାମ୍ କରୁଥିବା କି ଆମର୍ ଅଞ୍ଚଳର କିଛି ଉନ୍ନତି କରିପାରୁଥିବା, ସେନ୍ତା ଏକା ଆମର୍ କ୍ୟାଣ୍ଡିଡେଟ୍କେ ବାଛବାର୍କେ ଆପଣଙ୍କୁ ମୁଇଁ ଅନୁରୋଧ କରୁଛେଁ। ଆଉ ଯଦି ବି ଆମେ ପଏସା 500 କି 1000 ଟଙ୍କାର୍ ଲାଗି ଭୋଟ୍କେ ବିକିଦେମା ବଏଲେ, ଇ ଯେନ୍ ଆମର୍ ବିଜେଡି ସରକାର୍ ଯେନ୍ ଶାସନ୍ କରୁଛେ 25 ବରଷ ହେଲାନ, ସେନ୍ତା ଏକା ଆମର୍ ସବୁଦିନ୍ ଏନ୍ତା ଚାଲିଥିବା ନ। ସେଥିର୍ ଲାଗି ଆମର୍ ପଶ୍ଚିମ ଓଡ଼ିଶାର ସମସ୍ତଙ୍କୁ, ମୁଇଁ ଓଡ଼ିଶାର ସମସ୍ତଙ୍କୁ ବୋଲିକିରି ନି କହବାର୍, ଆମର୍ ପଶ୍ଚିମ ଓଡ଼ିଶାର ସମସ୍ତଙ୍କୁ କହୁଛେଁ କି ଭଲ୍ କ୍ୟାଣ୍ଡିଡେଟ୍ ଦେଖିକରି ଏକା ଭୋଟ୍ ଦଉନ୍। ଆଉ ଆପଣଙ୍କର୍ ଯେନ୍ ଅଞ୍ଚଲ୍, ନିଜର୍ ଅଞ୍ଚଲ୍ ଅଛେ, ସେ ଜାଗାରେ କେନ୍ତା କରି ଡେଭଲପ୍ କାମ୍ ହେଇପାରବା, ସେଟାକେ ଧ୍ୟାନ୍ ଦଉନ୍। ଆଉ ଇ ମଦ୍ ଫାଇଲେ କୁକୁରା କେଜେ କି ଦନେ ଲାଗି କି ମଦ୍ ଫାଇଲେ ଲାଗି ଆପଣ ଯଦି ଭୋଟ୍ ବିକି ଦଉଛନ୍ ବଏଲେ, ଆଗ୍କେ ଆମର୍ ଯେତେ ବି ଛୋଟ୍ ଛୋଟ୍ ଯେନ୍ ଆସୁଛନ୍ ନୂଆ ଯୁବପିଢ଼ି, ସେମାନଙ୍କୁ କି ଆମର୍ ଦେଖୁନ୍ ପଶ୍ଚିମ ଓଡ଼ିଶାର୍ ପିଲାମାନଙ୍କୁ ପଢ଼ିଥିଲେ ବି ଜବ୍ ନାଇଁ ମିଲବାର୍, କିନ୍ତୁ ଯଦି ବି ପୂର୍ବ ଓଡ଼ିଶାର୍ ଲୋକ୍ ଇନ କଟକିଆ ମାନେ କେତେ ଚାକିରି କରୁଛନ୍ ଯେ ଆପଣମାନେ ଦେଖୁଥିବେ। ତ ସେଥିର୍ ଲାଗି ପୁରା ହାତ୍ ଯୋଡ଼ିକରି ମୁଇଁ ଆପଣଙ୍କୁ ଅନୁରୋଧ କରୁଛେଁ କି ନିଜର୍ ଅଞ୍ଚଲ୍ର ଯେ ଦୁଃଖ୍ ସୁଖ୍ ବୁଝି ପାରସି, ସେନ୍ତା ଲୋକକେ ଏକା ଭୋଟ୍ ଦଉନ୍। ତ ଏତ୍କି ଏକା କହେମି, ଯଦି ଆପଣଙ୍କୁ ଏ ଭିଡ଼ିଓଟା ଭଲ୍ ଲାଗଲା ବଏଲେ ସପୋର୍ଟ କରୁନ୍। ଜୟ ମା ସମଲେଇ, ଜୟ କୋଶଲ।